ହାଏ ଫ୍ରେଣ୍ଡ, ଜୟ ମା ସମଲେଇ। ସମଲେଇ ମାର୍ କୃପାରୁ ସଭେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଆଜକା ଆମେ ବାହାରଲୁ, ରୁହ ଟିକେ ରୁହ, ବୁରୋକେ ଖାଇ ସାରସି, ତାର୍ ବାଦ୍ ମୁଇଁ କହୁଛେଁ କେନ୍କେ ବାହାରଲୁ ଯେ। ତ ଆଜକା ଆମେ ଗୁଟେ ବାହାରିଛୁଁ ଭାତଖୁଆ ଘର୍, ଯେନ୍ଟା କି ମୋର୍ ନାଁରେ ଆସିଥିଲା। ମୋର୍ ନାଁରେ ଫାର୍ଷ୍ଟ ଟାଇମ୍ ଆମର୍ ଘରକେ କାର୍ଡ ଆସିଥିଲା, ଭାତଖୁଆ ଘରର କାର୍ଡ, ଯେନ୍ଟା କି ମୋର୍ ନାଁରେ ଆସିଥିଲା। ହଁ, ସାଙ୍ଗମାନଙ୍କରଟା ଆସେ, କିନ୍ତୁ ସେଟା ଗ୍ରୁପ୍ ହେଇକରି ଆସେ। ଲେକିନ୍ ଫାର୍ଷ୍ଟ ଟାଇମ୍ ମୋର୍ ନାଁ ଥି ସିଙ୍ଗଲ୍ କାର୍ଡ ଆସିଥିଲା, ଯେନ୍ଟା କି ମତେ ବହୁତ ଖୁସି ଲାଗଲା। ଆଉ ମୁଇଁ ମୋର୍ ନାନୀ ମାନଙ୍କର୍ ସାଙ୍ଗେ ବାହାରି ପଡ଼ଲି ଭାତଖୁଆ ଘର୍। ତ ବହୁତ ଖୁସି ଲାଗ୍ସି ନା ନିଜର୍ ନାଁ ଥି ଆସ୍ଲେ, ସେଥିର୍ଲାଗି ମତେ ବହୁତ ବହୁତ ଖୁସି ଲାଗଲା। ସେଥିର୍ଲାଗି ଭିଡିଓଟା ବି ଆଜକା କରି ପକାସି ବୋଇଲି, ବନେଇ ପକାସି, ମୋର୍ ବ୍ଲଗ୍ ବି ହେଇଯିବା। ଆଉ ବହୁତ ଦିନୁ ବି ବ୍ଲଗ୍ ବନଉଛେଁ, ବନଉନି ବ୍ଲଗ୍, ସର୍ଟ ସର୍ଟ ରିଲ୍ସ ମାନେ ବନଉଥିଲି। ଆଜ୍ ଫାର୍ଷ୍ଟ ନି, ବହୁତ ଦିନ ବାଦ୍ ମୁଇଁ ବ୍ଲଗ୍ଟା ବନଉଛେଁ। ଆଉ ମୋର୍ ଯଦି ବ୍ଲଗ୍ ଭଲ୍ ଲାଗ୍ବା ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଭିଡିଓ ଆମେ ଏଛେନ୍ ପହଞ୍ଚି ଇଟା ଆସ୍ଲୁ ଶିବ ମନ୍ଦିର୍ ନିକେ। ଆଉ ଆମେ ଯେତେବେଲେ ଆସ୍ଲୁ, ସେତେବେଲେ ସଭେ ଖାଇ ପିଇ କରି ପଲଉଥିଲେ। ତ ଆମେ ବହୁତ ଲେଟ୍ରେ ପହଞ୍ଚିଲୁ, କାଁ ହେଲା କି ମୁଇଁ ବେଶୀ ଲେଟ୍ କରିଦେଲି ଘରେ। କାଁ ହେଲା ଟିକେ ରେଡ଼ି ସେଡ଼ି ହେବାର୍ ଲାଗି ମତେ ଟିକେ ଲେଟ୍ ଲାଗ୍ସି ତ ସେଥିର୍ଲାଗି ଆମେ ଲେଟ୍ କରିଦେଲୁ। ହେଥିର୍ଲାଗି ସଭେ ଖାଇ ପିଇ କରି ପଲଉଛନ୍, ଆମେ ଲାଷ୍ଟ ହିଁ ଥିଲୁ। ଆମେ ଲାଷ୍ଟ ନାଇଁ ଥାଇ, ଆଉ ଫେର୍ ଥିଲେ, ବଟ୍ ଆମକେ ଲାଗଲା ଆମେ ଲାଷ୍ଟ ହିଁ ଅଛୁଁ। ଆଉ ଇଟା ଏ ଆମର୍ ଥର୍ମାଲର ଶିବ ମନ୍ଦିର୍। ମୋର୍ ଗୁଟିଏ ବ୍ଲଗ୍ ଭିଡିଓରେ ବି ଶିବ ମନ୍ଦିର୍ ଅଛି। ହ୍ୟାଲୋ କହିଦିଅ, ବ୍ଲଗ୍, ଏନ୍ତା କର, ଏନ୍ତା କର। ହଁ, ବ୍ଲଗ୍ ବନୁଛି। ହଁ, ସବସ୍କ୍ରାଇବ୍ କରିବ କହିଦିଅ। ଆପଣମାନଙ୍କୁ ସ୍ୱାଗତ କରୁଛୁ। ଆପଣମାନେ ସମସ୍ତେ ଥର୍ମାଲର ଶିବ ମନ୍ଦିରକୁ ଆସନ୍ତୁ, ଆମ ଏଇ ଝିଅର ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ। ହେଲା? ହଁ, ଧନ୍ୟବାଦ। ଇଟା ମୋର୍ କାକା ଗୁଟେ ଥିଲେ, ଯେନ୍ଟା କି ଅଢ଼ାପରାର ଥିଲେ, ସେ ବି ଇନ୍କି ଆସିଥିଲେ ଭାତଖୁଆ ଘର୍। ଆଉ ଇଟା ହଉଛେ ଇନର୍ ଭିଉ। ତ ଇଟା ମୁଇଁ ଗୁଟେ ଆଗ୍ଦି ଟିକେ ମଲମଲି ହେଇଯାଉଛେଁ, କାଣା କି ଆଗ୍ଦି ଭିଡିଓରେ ରହେବାର୍ କେ ମୋର୍ ବହୁତ୍ ସେଟା ନା, ମାନେ ଉସ୍ନାକଟ ଅଲଗା ଏ ଆଗ୍ଦି ରହେବାର୍ କେ। ତ ଆଗ୍ଦି ମୁଇଁ କାଣା ଦେଖାମି, କାଣା ଦେଖାମି ବୋଲି ଭାବୁଛେଁ, କାଣା କି ଇନେ ସିଧା ଅଛେ ବାଟ୍ ଆଉ ଇଦି ସେଦି କିଛି ଏନ୍ତି ବଗିଚା ବି ନିନ। ତ ଆମେ ଇନେ ପହଞ୍ଚି ଆଇଲା ବେଲେ ଆମେ ଦେଖଲୁ ଯେ ସଭେ ଖାଇ ପିଇ କରି ଘରକେ ଯାଉଛନ୍ ଆଉ ଆମେ ହିଁ ଲେଟ୍ରେ ଅଛୁଁ। ମତେ ମୋର୍ ନାନୀ ଘରେ ଗାଲି ଦଉଛନ୍ କି ତୋର୍ ଲାଗିର୍ ବୋଲେ ଏତେ ଲେଟ୍ ହେଲା ବୋଲି। ତ କାଁ କର୍ମା, ଲେଟ୍ ତ ହେଇଯାଇଛେ ନା। ତ ଇଟା ଆମର୍ ଥର୍ମାର ଶିବ ମନ୍ଦିର୍, ଯେନ୍ଟା କି ସମସ୍ତେ ଦେଖିପାରୁଛ, ମୁଇଁ ବି ତ ଦେଖିପାରୁଛେଁ। ଦେଖ, କେତେ ସୁନ୍ଦର୍ ମନ୍ଦିର୍ ଅଛି। ଆଉ ଆମର୍ ଥର୍ମାଲ୍କେ ଯଦି କିଏ ନୁହେଁ ଆସ, ଯଦି ଆସ୍ବ ତ ଇନ ଶିବ ମନ୍ଦିର୍ ବୁଲିକରି ଯିବ, ବହୁତ୍ ଭଲ୍ ଲାଗ୍ସି ଇନ୍କେ ଆସିକିନା। ଆଉ ଇଟା ଆମେ ଇ ସାଇଡ୍ ପଲେଇ ଆସ୍ନୁ, କାଁ ହେଲା ଯେ କି ଆମେ ଖାଇବାର୍ କେ ଯେତେବେଲେ ଗଲୁ, ସେତେବେଲେ ବହୁତ୍ ମାନେ ବସି ଯାଇଥିଲେ ନ, ଖାଇସାରିଥିଲେ ନ, ସେଥିର୍ଲାଗି ଆମେ ଆସିକରି ଇନେ ଖାଡ଼ା ହେଇଥିନୁ। ଆଉ ଇନେ ଇଦି ସେଦି ହଉଥିଲୁ, ଆଉ ଟିକେ ମଲମଲେ ବି ହେଇଯାଉଥିଲି। କାଁ କର୍ମା କହ? ହେଟା ମୋର୍ ଅଭ୍ୟାସ୍ ମଲମଲି ହେବା। ଅଭ୍ୟାସ୍ଟା କେନେ ଛାଡ଼ମି? ତ ଆମକେ ଏତ୍କେ ଫୋନ୍ କଲେ, ଆସ ଖାଏମା ବୋଲି, ଆଉ ଆମେ ଇଟା ଭିଡିଓ ବନାଲୁ ଇ ମନ୍ଦିର୍ କେ। ଇ ମନ୍ଦିର୍ କେ ନି ବନେଇଥାଇନ, ଇଟା ଅନ୍ନପୂର୍ଣ୍ଣା ମନ୍ଦିର୍ ଏ, ମା ଅନ୍ନପୂର୍ଣ୍ଣା, ଯେନ୍ଟା କି ଶିବ ମନ୍ଦିର୍ ସାଇଡ୍ ସାଇଡ୍ ରେ ବହୁତ୍ ଛୋଟ୍ ଛୋଟ୍ ବି ମନ୍ଦିର୍ ମାନେ ଅଛି। ମାନେ ସବୁ ମୁଇଁ କ୍ଲିୟର୍ ନି କରି ଭିଡିଓ ନି ବନେଇ, ସବୁ ଆଡ଼ୁ ମାନେ ଯେନ୍ତି ଯାଇଛେଁ ଆଇଛେଁ, ଖାଲି ସେଟା ହିଁ ଭିଡିଓ ବନେଇଛେଁ। କେତେବେଲେ ଖାଲି ଟାଇମ୍ରେ ଯିମି, ସେତେବେଲେ ବହୁତ୍ ବଢ଼ିଆ ଭିଡିଓ ବନାମି। ଆଉ ଏଇଟା ଆମେ ଖାଇ ବସ୍ଲୁ ଇନ। ଆଉ ଯେତେବେଲେ ଖାଉଥିଲୁ, ଆମକେ ଖଲି ଦନା ଦେଇଥିଲେ, ସବୁ ଉଡ଼ି ଯାଇଥିଲା। ଆଉ ଆମେ ଖଲି ଦନାକେ ସାଇଜ୍ କରି ରଖିଥିଲୁ। ଉପରେ ଫ୍ୟାନ୍ ଥିଲା ନା, ସେଥିର୍ଲାଗି ଇନେ ଖଲି ଦନା ବି ଉଡ଼ି ଯାଉଥିଲା। ତ ନିଜର୍ ଖଲିକେ ଜାକି କରି ଦନାକେ ଧରିଥିଲୁ। ଆଉ ଏଇଟା ଯେନ୍ ସାମ୍ନାରେ ବସିଛନ୍, ଏଇଟା ଆମର୍ ସାମ୍ନାରେ ପିଲାମାନେ ବସିଥିଲେ। ସେ ଚଷମା ପିଲାଟା ଘୁରି ଘୁରି ଫେର୍ ଦେଖୁଥିଲା ମତେ, କାଁ ହେଲା ଯେ କିଏ ଜାନିଛେ। ଆଉ ଆମେ ତାର୍ ବାଦ୍ ଇଟା ଖାନା ଆସ୍ଲା, ଆଉ ମୁଇଁ ଖାଇ ଖୁଆ ସାର୍ସି, ଆଉ ତାର୍ ବାଦ୍ ଆଗ୍ଦିର୍ ଭିଡିଓ ଦେଖାମି। ମୁଇଁ ଖାଇ ଖାଇ ଭିଡିଓ ବନେଇ ନି ଜାନେ, ସରି। ଖାଇ ସାର୍ଲା ବାଦ୍ ଆମେ ସେନେ ଅଞ୍ଚି ଉଞ୍ଚା କରି ସାରି ଦେଲୁଁ। ଆଉ ଇଟା ମୋର୍ ନାନୀ ପାଏନ୍ ପିଉଛେ, ତାହାକେ ବହୁତ୍ ଶୋଷ୍ ଲାଗୁଥିଲା ବୋଲେ ସେଥିର୍ଲାଗି ସେ ପାଏନ୍ ପିଇ ଦଉଛେ। ଆଉ ତାର୍ ବାଦ୍ ମୁଇଁ ଇଟା ଭାତ୍ ଖୁଆ ଘର୍ ମାନେ ପଏସା ଦେଇକରି ଛୁଆକେ ପାପଡ଼୍ ଟିକେ କରିଦେଲି। ଛୁଆ କାନ୍ଦୁ ନି ଥାଇ, ବହୁତ୍ ସୁନ୍ଦର୍ ଛୁଆଟେ ଥିଲା। ଆଉ ଦେଖ, କାନ୍ଦୁ ବି ନି ଥାଇ, କେତେ ହସୁଛେ। ତ ଆମ୍କେ ଲେଟ୍ ହଉଥିଲା, ସେଥିର୍ଲାଗି ବେଶୀ ମୁଇଁ ନି ଧରି, ଏଟା ଫେର୍ ଦେଇଦେଲି। ବୋଧେ ଇଟା ତାର୍ ମାମୁଁ ଆଏ, ତାର୍ ବାପା ଅଲଗା ସେଠି କାମ୍ କରୁଥିଲେ, ସେଥିର୍ଲାଗି ଇଟା ନୁହଁ ତାକର୍ ବାପା, ତାକର୍ ମାମୁଁ ସାୟଦ୍ ହେଇଥିବେ। ତ ଆମେ ବାହାରଲୁ ଆଛେନ୍। ମୋର୍ ନାନୀର୍ ଗୋଡ଼ ପୁରା ଦୁଖେଇ ଯାଇଥିଲାନ ବୁଲି ବୁଲି, ସେ ସେଥିର୍ଲାଗି ସେ ଛୁଆକେ ଦେଖିନି ଯେ ଚାଲ୍ ଚାଲ୍ ବୋଇଲି ଯେ ନି ଗଲା। ତ ଇଟା ହଉଛେ ଶିବ ମନ୍ଦିର୍ ଆମର୍ ଥର୍ମାଲ୍‌ର। ଆଉ ମୋର୍ ବ୍ଲଗ୍ କେନ୍ତା ଲାଗଲା ଯେ କହେବ, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। Bye bye.